ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good evening friends. ବର୍ତ୍ତମାନ ଟାଇମ୍ ହଉଛେ 2:40। ମୋର୍ ବ୍ଲଗ୍‌କେ ଦେଖୁନ୍ ଆଉ ଲାଇକ୍‌ଟେ କରବେ ପ୍ଲିଜ୍, ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟଟେ କରବେ। ଦେଖୁନ୍, ଫ୍ୟାମିଲି ଫ୍ରେଣ୍ଡମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଏଇଟା ମୁଇଁ ସକାଲର୍ ଭିଡ଼ିଓନୁ ସେୟାର କରିଛେଁ, ପୂଜା ପାଠନୁ। ଦେଖୁନ୍, ଏଇଟା ଫଲମୂଲ୍ ଟିକେ ଅନେଇ କରିଛେଁ ପୂଜା କରବାର୍ ଲାଗି। ଆଜି ସଂକ୍ରାନ୍ତି ଏ, ସେଥିର୍ଲାଗି। କିନ୍ତୁ ଭିଡ଼ିଓଟା ଯାଉଛେ ଆଘର୍ ଦିନର୍ଟା। ଇଟା ସଂକ୍ରାନ୍ତି ଯେହେତୁ ମୁଇଁ ପୂଜା କରିଛେଁ, ହେଥିର୍ଲାଗି ଟିକେ ଇଟା ଯୁଡ଼ି ଦେଇଛେଁ ଏଥି। ଆଘର୍ ଦିନର୍ ଭିଡ଼ିଓ ମୁଇଁ ଆର ଦିନ ଦେସି କିନି, ସେଥିର୍ଲାଗି। ଆମର୍ ମହାପ୍ରଭୁନ ଏଇଟା ମୁଇଁ ଭୋଗ ଭୁଗା ଟିକେ ଲଗେଇଛେଁ। ଆଉ ପୂଜା ବି କରସୁଁ, ଅରୁଆ ଉରି ବି ରାନ୍ଧସିଁ, କିନ୍ତୁ ଭିଡ଼ିଓ ଯାଇଛେ ଉଷୁନାର। ଦେଖୁନ୍, ହେନ୍ତା କିଛି ନାଇଁ, କାଲ୍‌କି ଯିବା ସେ ଭିଡ଼ିଓ। ଆଉ ମୁଇଁ ମୋର୍ ବାର୍ଥଡେ ଗିଫ୍ଟ କାଏଁ କାଣା ପାଇଲି ଆପଣମାନଙ୍କୁ ଦେଖାମି ବୋଲିକରି କହିଥିଲି। ଦେଖୁନ୍, ଇଟା କାଦମ୍ବିନୀଟେ, ବାବୁ ମତେ ଇଟା ଗିଫ୍ଟ ଦେଇଥିଲା। ଇଟା ନାଇଟିମାନେ, ବହୁତ ସୁନ୍ଦର ସୁନ୍ଦର ନାଇଟିମାନେ ଆମର୍ ବହୁର ମା ଦେଇଥିଲେ। ମୁଇଁ ତାହାକୁ ବହୁ ବୋଲସିଁ। ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା। ଇଟା କେନୁ ଆନିଥିଲେ କାଣା, ପଛେ ମୁଇଁ ଆର ଭିଡ଼ିଓରେ କହେମି। ଦେଖୁନ୍, ଇଟା ବହୁତ ମୋର୍ ଗିଫ୍ଟ ମୁଇଁ ସମସ୍ତଙ୍କୁ ଦେଖଉଛେଁ। ଦେଖୁନ୍, ଇଟା ମୋର୍ ସମଧେନ୍ ତାର୍ ମାନେ ଦେଇଥିଲେ। ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା, କେତେ ପୁରା ପୋଲିସ୍ ବି ଅଛେ। ଦେଖୁନ୍, ଆଉ ଇଟା ତ ଆର ନାଇଟିଟା ତ ରେଡ୍ କଲର୍‌ଟା ତ ପୁରା ଡ୍ରେସ୍ ଭଲିଆ ଦିଶୁଛେ। ଦେଖୁନ୍, କେତେ ସୁନ୍ଦର, ପୁରା ଡ୍ରେସ୍ ଭଲିଆ ପୁରା ଦିଶୁଛେ, କେତେ ଡିଜାଇନ୍ ବି ଅଛେ। ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା। ଆଉ ବଢ଼ିଆ ବଢ଼ିଆ ଗିଫ୍ଟ ବି ଅଛେ। ଇଟା ଅନୁକ୍ତା ଆଉ ବାବୁ ମତେ ମିଶେଇକରି ଦେଲେ କି। ଦେଖୁନ୍, ଲଭେନ୍ଦର ସବୁ। ଇଟା ମୁଇଁ ପଛେ କହେମି, ଖାଲି ଦେଖି ଦେଇଥାଉନ୍ କେତେ ପୁରା। ଏଟା ବଡି ସ୍ପ୍ରେ, ପାଉଡର, ଏଥିର୍ ବାବଦରେ ମୁଇଁ ପଛେ କହେମି। ଏଟା ସୋପ୍ ଆଏ, ସାବୁନ୍ ଏଇଟା। ତାପରେ ଅଛି ପୁଛି ପୁଛା ହେବାର୍ ଲାଗି ଅଛି, ପଛେ କହିଦେମି। ତାପରେ ନେଲ୍ ପଲିସ୍ ବି ଅଛି। ଦେଖୁନ୍, କେତେ ସୁନ୍ଦର ସୁନ୍ଦର ସବୁ ଅଛି। ଏଟା ବଡି ସ୍ପ୍ରେ, ବଡି ସ୍ପ୍ରେ ଦେଖୁନ୍ କେତେ ସୁନ୍ଦର। ଆଉ ଏ ବକ୍ସରେ ଅଛି ଜୁଏଲାରୀ। ଏଇଟା ଅନୁକ୍ତାର ବାବୁ ଦେଇ। ଆଉ ଏଇ ଯେନ୍ ଶାଢ଼ୀଟା ପିନ୍ଧିଛେଁ, ବାର୍ଥଡେ ଦିନ ପିନ୍ଧିଥିଲି, ବାକି ଇହାଦେ ଯେନ୍ ପିନ୍ଧିଛେଁ ଶାଢ଼ୀଟା ଆଉ ଜୁଏଲାରୀ ସବୁ ଏଇଟା ଦେଇଥିଲେ, ଅନୁକ୍ତା ଦେଇଛେ। ଦେଖୁନ୍, ଏଇଟା ପାଣ୍ଡିଆ ବାବୁ ଟିକେ ବୋଇଲେ, ମୋର୍ ଦି ବାସ୍ନା ଦଉଛେ, ଦେଖ, ଟିକେ ବ୍ୟବହାର କରି ଦେଖ, ତାପରେ ଆମେ କହେମା ଭିଉଅର୍ସମାନଙ୍କୁ ବୋଲିକରି। ଦେଖୁନ୍, ଏଇଟା ରନ୍ଧା ବଢ଼ା କରିଛେ ଅନୁକ୍ତା। ଦେଖୁନ୍, ଏଇଟା ଆଲୁ ପୁଟଲ୍ ତରକାରୀ ବହୁତ ବଢ଼ିଆ ଲାଗୁଥିଲା। କିନ୍ତୁ ପୁଟଲ୍‌ଟା ମୁଇଁ ଏତେ ଦିନ ରାନ୍ଧସି, ଏତ୍କି ଭଲ୍ ନାଇଁ ଲାଗୁଥାଇ। ବହୁତ ବଢ଼ିଆ। ସେ ଆସିଲେ ପୁରା ସବୁଆଡ଼େ ରନ୍ଧା ବଢ଼ା ସବୁ କରସି। ଦେଖୁନ୍, ନିଜେ ବି ଟିକେ ଟିକେ ଦିଶୁଛେ। ମତେ ତ ଭଲ୍ ନାଇଁ ଲାଗୁଥାଇ। ଇ ଦିନ ମୁଇଁ ପୁରା ଶୁଇ ଦେଇଥିଲି, ଆଉ ଆସ୍ଲି ବେଲ୍‌କେ ପୁରା ରନ୍ଧା ବଢ଼ା ସରବାର୍ ଉପରେ ଦେଖୁଛନ୍ କେନ୍ତା ତରକାରୀ ହେଇଥିଲା। ଆର୍ ଟିକେ ଟିକେ ସୁଟିଂ କରିଦେମା ବୋଇଲି, ସବୁ ରନ୍ଧା ବଢ଼ା ସରିଥିଲା ନ, ଟିକେ ଟିକେ ସୁଟିଂ କରିଦେଲି। ଦେଖୁନ୍, ଇଟା ରାହାଡ଼ି ଦାଏଲ୍ ପରଝିଛି। ଇଟା ରାହାଡ଼ି ଦାଏଲ୍‌ଟା ମତେ ବହୁତ ବଢ଼ିଆ ଲାଗ୍ସି। ଆଉ ତାପରେ ବାଇଗନ୍ ଭଜା ଦୁଇ ତାୱା ଭାଜିଛି, ବାଇଗନ୍ ଭଜା ଦୁଇ ତାୱା ଭାଜିଛି। ଆଉ ଶାଗ ଥିବା ବି ସାଇଡ଼୍‌ରେ ଦେଖ୍ବେ, ଆମେ ତ ଖାଇଲା ବେଲେ ମୁଇଁ ଦେଖିଛେଁ। ଇଟା ଅଛେ, ଆଉ ଫେର୍ ବାଇଗନ୍ ଭାଜବାର୍ ଲାଗି ରଖିଛେ। ଟମାଟୋ ପୋଡ଼ା ମୋର୍ ପିଲା ଖାଏସି କିନି। ଇଟା ଶାଗ୍ ରାନ୍ଧୁଛେ। ଦେଖୁନ୍, ଅନୁକ୍ତା ଇଟା ଶାଗ ରାନ୍ଧୁଛେ। ଆମର୍ ଘରେ ଆମେ ଯେନ୍ତା ରାନ୍ଧସୁଁ, ସେ ତ ସେନ୍ତା ରାନ୍ଧବା। ଦେଖୁନ୍, ଇଟା ଶାଗ ରନ୍ଧା ହେଇଛେ। ଏ ତାର୍ ମାନେ କାଲିରର୍ ଭିଡ଼ିଓ, କାଲି ରାତି, ତାର୍ ମାନେ ସକାଲୁ ନାଇଁ, ବେଲାର୍ ଖାନାରୁ ରାତି ରୁଟି ତରକାରୀ ତ ସୁଟିଂ କରିଥିଲି। ଆଜି ସକାଲର୍ ହେଟା ପୂଜା ପାଠଟା ଟିକେ, କାଲି ବେଲାରୁ ସକାଲର୍ ପୂଜା ତକ୍ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରିଛେଁ। ଦେଖୁନ୍, ଇଟା ଶାଗ୍ ଏ। ଆଜିର୍ ଖାନା ପିନାଟା କାଲ୍‌କି ଯିବା ଭିଡ଼ିଓ। ସବୁଦିନ ତ ମୁଇଁ ଦେସି ଆପଣମାନକର୍ ସାଙ୍ଗେ। ଦିହି ପା ଖରାପ୍ ହେଲେ କି କାଣା ଅସୁବିଧା ହେଲେ ଦେଇ ନାଇଁ ପାରେ, ନାହେଲେ ନିଶ୍ଚୟ ଦେସି। ଦେଖୁନ୍, ଗିଫ୍ଟ ମାନେ କେତେ ବଢ଼ିଆ, ଗିଫ୍ଟ ମାନେ କେନୁ ଆନିଛେ, କାଣା କରିଛେ, ତାର୍ ବ୍ୟବହାର୍ କେନ୍ତା, କାଣା କେନ୍ତା, ମୁଇଁ ନେକ୍ସଟ ଭିଡ଼ିଓରେ କହେମି ଆପଣମାନଙ୍କୁ। ଇହାଦେ ଖାଲି ଗିଫ୍ଟଟା ଦେଖେଇଦେଲି, ଇଟା ପଛେ ଦେଲେ ଟିକେ ମଜା ନାଇଁ ଲାଗେ। ଏନ୍ତେ ବୋଲି ପରଦିନ ବାର୍ଥଡେ ମନାଲୁ ଯେ କାଲି ଗଲା, ଫେର୍ କାଲି ଗିଫ୍ଟ ଯେନ୍ ମିଲିଥିଲା ଆଜି ଆଏଲାନ, ହେଥିର୍ଲାଗି ଲେଟ୍ ହେଇଗଲେ ଟିକେ ମଜା ନାଇଁ ଲାଗେ, ହେଥିର୍ଲାଗି ମୁଇଁ ଦେଖେଇଦେଲି। ମୁଇଁ କାଦମ୍ବିନୀ ପଢ଼ବାର୍ ଲାଗି ପସନ୍ଦ କରସି, ହେଥିର୍ଲାଗି ବାବୁ ମତେ କାଦମ୍ବିନୀ ଆନିକରି ଗିଫ୍ଟ ଦେଇଥିଲା। ସକାଲୁ ଉଠୁନ୍ ଉଠୁନ୍ ଦେଇଥିଲା ଏଟା। ଦେଖୁନ୍ ଇଟା, ତାପରେ ଏଟା ରାତିରଟା ପନିର୍ ତରକାରୀ। ପନିର୍ ତରକାରୀଟା ମୁଇଁ କରିଦେଇଛେଁ, କାଁ କରି ସେ ପଢ଼ାପଢ଼ି କରୁଥିଲା, ସେ ତାର୍ କାଣା କାଣା କାଗଜ ପତର୍ ମାନେ କରୁଥିଲା, ସେଥିର୍ଲାଗି ମୁଇଁ ବୋଇଲି କି ତୁଇ ରେ ବେଟା ତୋର୍ କାମ୍ କର୍, ମୁଇଁ ତ କରିଦଉଛେଁ, ଦିନ୍ ବେଲେ ତ ଯାହା କରୁଛୁ କରୁଛୁ ବୋଇଲି ବେଲେ ସେ ହଁ, ନାଇଁ, ଫିର୍ ବି କରିଦେମି ଗୋ ମା, କିଛି ନାଇଁ, ମୁଇଁ ତ କରିସାରିଲିନ ବୋଲୁଥିଲା ଯେ, ତାର୍ ଆସୁନ୍ ଆସୁନ୍ ମୁଇଁ ଏଟା ମିକ୍ସରେ ତାର୍ ମାନେ ଚନା ଆଉ ଝୁଲେ, ଗାଜର୍, ଆଲୁ ସବୁ ସାଙ୍ଗେ ମିଶେଇ କରି ମୁଇଁ ଏଟା ପନିର୍ ଫନିର୍ ପକେଇ କରି ଟିକେ ହେନ୍ତା କଷି କଷି ବାଗିର୍ କରି କଷି ଦେଇଛେଁ। ଆଉ ରୁଟି କରିଛେଁ। ମୁଇଁ ନାଇଁ ଦେଖେଇ ହେତେ। କାଲି ତ ସଂକ୍ରାନ୍ତି ନାଇଁ ଥାଇ, ଆଏଜ୍ ସିନେ ସଂକ୍ରାନ୍ତି ଯେ ପୁଡ଼ାଟା ଖାଇ ନାଇଁ ଚଲେ। ଆପଣମାନେ ଫେର୍ କହେବେ କେନ୍ତା ପିଆଜ୍ ଲେସୁନ୍ ଖାଉଛନ୍, ପୁଡ଼ା ରୁଟି ଖାଉଛନ୍, ଏନ୍ତା ନାଇଁ କହେବେ, ନାଇଁ ଭାବବେ। କାଁ କରିବେ ହେଲେ ଇଟା କାଲିର ଭିଡିଓ ଏ। ଆଜିର ଭିଡିଓରେ ସିନେ ବିନା ପିଆଜ ଲେସୁନ୍ ଖାଉଛନ୍ ଲୋକ, କିନ୍ତୁ ଆମର୍ ଘରେ ଆମେ ମାନସୁଁ। ମୋର୍ ଲାଗି ମେନଲି ମୁଇଁ ସଂକ୍ରାନ୍ତି ଦିନେ ଅରୁଆ ଫରୁଆ ଖାଏସି, ପୂଜା ପାଠ କରସି, ସେଥିର୍ଲାଗି ମୋର୍ ସାଙ୍ଗେ ସମସ୍ତେ ଅରୁଆ ଖାଏସନ୍। ଆର୍ ବିନା ପିଆଜ ଲେସୁନ୍ରେ ହେସି। କିନ୍ତୁ ଇଟା କାଲିର ଭିଡିଓ ବୋଲିକରି ଆମେ ପିଆଜ ଲେସୁନ୍ ୟୁଜ୍ କରସୁଁ। ଆମେ ପିଆଜ ଲେସୁନ୍ଟା ଖାଏସୁଁ, ଖାଏସୁଁ ନାଇଁ, ବହୁତ୍ଟେ ଖାଏସୁଁ ପିଆଜ ଲେସୁନ୍, ଆମେ ବନେଇ ଖାଏସୁଁ। ପନିର୍ ଖାଏସୁଁ, ଶାଗ୍ ଡାଲ୍, ପନିପରିବା ହେନ୍ତା, ମାଛ ମାଂସ ଟିକେ ନାଇଁ ଖାଉଁ। ମାଛ ମାଂସ ଇନୁ ତାପରେ କିଏ କିଏ ମାନେ ଟିକେ ଟିକେ ଖାଏସନ୍, ଆମେ ମା ପୁଅ ବିଲକୁଲ୍ ନାଇଁ ଖାଉଁ, ରୋଜି ଘରେ ବି ଖାଏସନ୍। ବଏଲେ ସେଥିର୍ଲାଗି ପନିର୍ଟା ଆମର୍ ଘରେ ପ୍ରାୟ ହେସି, ଭଜା ଭୁଜି, ଶାଗ, ଡାଲି, ତରକାରୀ ପ୍ରାୟ ସମାନ। ସକାଲେ ତ ପରଟା, ଆପଣମାନେ ଜାନିଛନ୍। ବନ୍ଧୁବାନ୍ଧବ ଯେ ଆସ୍ଲେ ତାଙ୍କର୍ ଫେର୍ ପସନ୍ଦ ଅନୁସାରେ ବି ରନ୍ଧା ହେସି, ଆଉ ନାହେଲେ ଘିନି ଆନସନ୍ ବି ଦୁଇ ଚାର୍ ପ୍ଲେଟ୍। ଦେଖୁନ୍, ଇଟା ମୁଇଁ ସବୁ କେତେବେଲେ କରିଛେଁ, ଇଟା ସନ୍ଧ୍ୟାରେ 7:30 ବଜେ ରୁଟି ତରକାରୀ କରିଦେଇଛେଁ। ଦେଖୁନ୍, ଇଟା ମୁଇଁ ବଟା ମସଲା ଦେଇନାଇଁ, ଫିର୍ ବି କେତେ ସୁନ୍ଦର୍ ହେଇଛେ। ଜିରା ପାଉଡର୍, ଧନିଆ ପାଉଡର୍, କାଶ୍ମୀରୀ ମିର୍ଚା ଗୁଣ୍ଡ, ହଲ୍ଦି, ନୁନ୍ ସବୁ ଦେଇ ଦେଇଛେଁ। ଆର୍ କଷିଛେଁ, ପୁରା କେନ୍ତା ବାଟ୍ଲା ମସଲା ଭଲିଆ ହେଇଛେ। ଦେଖୁନ୍, ପନିର୍କେ ତ ପହେଲା ଛାନିଦେଲି, ତାପରେ ସେ ଚନା ଚୁନି ସବୁକେ ଟିକେ ଫାପେ ସିଝେଇ ଦେଲି ପ୍ରେସର୍ରେ, ତାର୍ ମାନେ ଗୁଟେ ସିଟି ସିଁ କରିଗଲା। ଚନା ନାଇଁ ହେଲେ ନାଇଁ ସିଝବା ବଏଲେ ବି ଭଲ୍ ନାଇଁ ଲାଗେ ତିଆସି ଚନା। ଏଟା ସେ ଆଗର୍ ଦିନେ ଦିନେ କରିଥିଲି ନ ମଝେ ତିଆସି ଚନା କାଁ କାଣା ପକେଇକରି ତରକାରୀ, ସେଥିର୍ ଅଧା ଚନା ରହିଯାଇଥିଲା ତ, ବଏଲେ କାଁ କରି ଖରାପ୍ କର୍ମି ବୋଲିକରି, ଫ୍ରିଜ୍ରେ ରଖ୍ଲେ କିଛି ନାଇଁ ହୁଏ, ସେଥିର୍ଲାଗି ମୁଇଁ ଇଟା ତରକାରୀ କରିଦେଇଥିଲି। ଦେଖୁନ୍, ତାପରେ ରୁଟି କରିଥିଲି। ଇ ଅନୁସାରେ ଦିନଟା କଟିଛେ। ମୋର୍ ଭିଡିଓ ଏଥିରେ ମୁଇଁ ଏଣ୍ଡ କଲି, ଆର ଭିଡିଓରେ ଫେର୍ ଭେଟ୍ ହେମା। ଜୟ ମା ସମଲେଇ। ମୋର୍ ଭିଡିଓକେ ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଦେଖୁନ୍, ଆମେ ପୁରା ଭେଜିଟେରିଆନ୍ ଆଉ ମା ପୁଅ ପୁରାପୁରି। ଦେଖୁନ୍, ଏଟା ତ ତରକାରୀ ହେଇଛେ, ବଡ଼ ବଡ଼ ଆଲୁ ହେଇଛେ, ହେଥିଲାଗି ମୁଇଁ ଟିକେ ବିଲେଇ ଦେଇଛେଁ। ଦେଖୁନ୍, ଆଉ ଆମେ ସମସ୍ତେ ଖାଇଛୁଁ। ଆଉ ଅନୁତା ବରଂ ଟିକେ ଲେଟ୍ରେ ଖାଏଲା, କାଁ କରି ସେ ଲେଖାପଢ଼ା ତାର୍ କାଁ କାଣା କରୁଥିଲା। ଆମେ ସମସ୍ତେ ଖାଇ ଦେଇକରି, ବାବୁ ଆଘୁ ଖାଇଦେଲା, ସେ ତ ପୁରା 12 ଘଣ୍ଟା ଅଫିସ୍ କରୁଛେ, ଟାୟାର୍ଡ଼ ହେଇକରି ଆଏଲା, ସେ ଆଘୁ ଖାଇଦେଲା। ତାପରେ ଆମେ ଦୁଇ ଜଣ ଖାଇଦେଲୁ। ଅନୁତାକେ ଡାକଲି, "ଆରେ ମା ଖାଏମା" ବୋଇଲି ଯେ, "ମା କାମ୍ ଅଛେ ଗୋ, କରୁଛେଁ" ବଏଲା। ସେ କରୁଥିଲା ଟେବୁଲ୍ରେ ବସି ବସି। ତାପରେ ଆମେ ଦୁଇ ଜଣ ବି ଖାଇଦେଲୁ, ସେ ଏକଲା ଥିଲା, ପଛେ ଖାଏଲା ରାତିରେ। କେତେବେଲେ ଖାଏଲା ମୁଇଁ ବି ଜାନି ନାଇଁ ବୁଆ। ସେ ନିଜେ ନିଜେ କେତେ କେତେବେଲେ ଖାଏଲା। ବହୁତ ଭଲ୍, କିଛି ଖରାପ୍ ବି ନାଇଁ ଭାବେ। ବଢ଼ା ବୁଢ଼ୀ ନାହେଲେ ସମସ୍ତଙ୍କୁ ଦେସି। ଦେଖୁନ୍, ଆମେ ଟିକେ ଟିକେ ଖାଇଲୁ, ବାକି ତରକାରୀ ବି ରହିଯାଇଥିଲା।